ଦୀପାଞ୍ଜଳି ଦାସ ଆର୍ ଦୀପାଲି ଦାସ ଦୁଇ ଜଣ ଇଛେନକା ପଶ୍ଚିମ ଓଡ଼ିଶାର ଚର୍ଚ୍ଚିତ ଚେହେରା। ଆଜିର୍ ଭିଡିଓରେ ଇ ଦୁଇ ଜଣଙ୍କର ବାବଦରେ ଜାନମା, ସେଥିର୍ ଲାଗି ଭିଡିଓକେ ଶେଷ ତକ୍ ଦେଖୁନ୍। ଦୀପାଞ୍ଜଳି ଦାସ କୀର୍ତ୍ତନ ଜଗତରେ ଚର୍ଚ୍ଚା ହେଇଥିବାର ବେଲକେ ଦୀପାଲି ଦାସ ରାଜନୀତିରେ ଚର୍ଚ୍ଚିତ ହେଇଛନ୍। ଦୀପାଞ୍ଜଳି ଦାସ ଏନ୍ତା ନା, ଯେ କୀର୍ତ୍ତନ ଜଗତରେ ନାଁ କମେଇଥିଲେ ସିନା, ହେଲେ ନିଜର ପ୍ରେମର ଲାଗି ଜଣେ ବଙ୍ଗାଳୀ ଗୌତମ ବିଶ୍ୱାସ ସାଙ୍ଗେ ଛୁଆ ପିଲା ଛାଡ଼ି ଫେରାର ମାରିଥିଲେ। ଇଆଡ଼େ ସ୍ୱାମୀ ତାକର ଝୁରି ଝୁରି ମରି ଯାଇଥିଲେ। ତ ମୋର୍ ଜୀବନରେ ତାପନେ ଆସିଲେ, ସବୁ ଖୁସ୍ ଦୁଃଖରେ ସାହା ହେଲେ, ଆର୍ କିଛି ଖୁସି ମିଲଲା ମତେ। ମୋର୍ ସବୁ ଦୁଃଖରେ ତାପନେ ସାହା ହେଇଛନ୍, କିଛି ହସାବାର୍ ଲାଗି ଚେଷ୍ଟା କରିଛନ୍। ତ ମୁଇଁ ତାକର୍ ସାଙ୍ଗେ ବହୁତ ଖୁସି ହେଇକରି ଅଛେଁ। ମତେ କିଛି ବାଧା ନାଇଁ ଦେଇ କେନ୍ସି ବାବଦରେ। ସେମ୍ ଏଖାନ୍ ଦୀପାଲି ଦାସ ସ୍ୱର୍ଗତ ଏମଏଲଏ ମନ୍ତ୍ରୀ ନବ ଦାସଙ୍କର ଝି ଥିଲେ। ହେଲେ ପୁଲିସ କର୍ମୀ ଗୋପାଲ ଦାସ ନବ ଦାସକୁ ଗୁଲି ମାରି ଦେଇଥିଲେ, ଯେନ୍ଥିର୍ ଲାଗି ସେ ଇହଲୀଳା ତ୍ୟାଗ କଲେ। ହେଲେ ଦୀପାଲି ଦାସ ନିଜର ବାପାର ପ୍ରକୃତ ହତ୍ୟାକାରୀକେ ଖୋଜବା ପରିବର୍ତ୍ତେ ରାଜନୀତି କରି ବସଲେ। ନିଜକେ ବାଘ ଛୁଆ କହୁଥିବାର ଦୀପାଲି ଦାସକୁ 2024 ଇଲେକ୍ସନରେ ଜନତା ପ୍ରକୃତ ଜବାବ ଦେଇଛନ୍। शेरनी ଲେଖା ବାହାରବେ ବୋଧେ। ମୋ ବାପା ସବୁବେଳେ ବାଘ ଥିଲେ, ବାଘର ଛୁଆ ସବୁବେଳେ ବାଘ ହୁଏ। ସେମ୍ ଏଖାନ୍ ଦୀପାଞ୍ଜଳି ଦାସ କୀର୍ତ୍ତନରେ ନାଁ କରିଛନ୍ ସିନା, ହେଲେ ସ୍ୱାମୀକେ ଛାଡ଼ଲେ ଛାଡ଼ଲେ, ଛୁଆ ପିଲାକେ ଛାଡ଼ି ଦେବାଟା ବହୁତ ବଡ଼ ଭୁଲ କାମ କରି ଦେଇଥିଲେ। ଦୀପାଞ୍ଜଳି ଦାସ ଆର୍ ଦୀପାଲି ଦାସ, ଇ ଦୁଇ ଜଣ ବିବାଦୀୟ ନିଜର ନିଜର କାମ ଲାଗି ହେଇଛନ୍। ଜଣେ ପ୍ରେମ ଲେ ପାଗଲ ହେଇଥିବା ବେଲକେ ଜଣେ ପାୱାର ଲାଗି ପାଗଲ ହେଇଛନ୍। ଇ ଦୁଇ ଦିନିଆ ଜୀବନ ଥି ଧନ ସମ୍ପତ୍ତି ଲୋଭ ମୋହ ସବୁଦିନ ନାଇଁ ରହେ। ଦିନେ ନା ଦିନେ ଇ ସବୁକେ ଛାଡ଼ି ଦେବାକେ ପଡ଼ବା। ହେଲେ ମନୁଷ୍ ଭଲ୍ କାମ କରିଥିଲେ ସେଟା ସଭେ ମନେ ରଖବେ। ସେଥିର୍ ଲାଗି ଜଣେ କବି ଲେଖିଛନ୍, "ଆରେ ସୁଖା ଖଡ଼ ଖଡ଼, ମିଛ ମାୟାରେ ହେଉଛୁ ଲଡ଼ବଡ଼।"